ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ମୋର୍ ଚ୍ୟାନେଲ୍ କପଲ୍ HK ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜକା ଆମେ କିଚେନ୍ ଟିପ୍ସ ବିଷୟରେ କିଛି ଜାନମା, ଯେନ୍ଟା କି ଆମେ ଡେଲି ଲାଇଫରେ ୟୁଜ୍ କରସୁଁ। ଟିପ୍ସ ନମ୍ବର 1, ଇଟା ଆମର୍ ତରକାରୀର ଝୋଲକେ ନେଇକରି ଅଛେ। ଆମେ ଯେତେବେଲେ ରୋଷେଇ କରସୁଁ, ତରକାରୀର ଝୋଲ ବନାସୁଁ, ତ ଆମେ କାଣା କରସୁଁ, ଆମେ ଲୁଣଟା କେନ୍ ଦିନେ ଆମେ ବେଶୀ ଦେଇଦେସୁଁ, ଜାନି ନି ପାରୁଁ। ସବୁଦିନେ ତ ସମାନ ନି ଥାଏ, କେନ୍ ଦିନେ କମ୍ ହେଇଯାଏସି ତ କେନ୍ ଦିନେ ବେଶୀ ହେଇଯାଏସି। ବେଲେ ଯେନ୍ ଦିନେ ଆମେ ବେଶୀ ଲୁଣ ଦେଇ ଦେଇଥିମା, ଆମେ କାଣା କର୍ମା? ଦେଖୁନ୍, ଆମେ ଅଟା ନେଇଯିମା, ଅଟାକେ ଯେନ୍ତା କି ରୁଟି ବନାସୁଁ, ସେନ୍ତା ହିସାବେ ଚିଟକି କରି ଆମେ ତାହାକେ ଗୋଲ୍ ଗୋଲ୍ କରି ଆମେ ସେହି ଝୋଲରେ ପକେଇଦେମା। ଆଉ ଏନ୍ତା ଅଟାକେ ଗୁଲା କରି କରି ଆମେ ପକେଇଦେମା, ହେଲେ ଆମର୍ ସେହି ଲୁଣଟା ଯେନ୍ ବେଶୀ ହୋଇଯାଇଥିଲାଟା, ସେହିଟା ସବୁ ସପ୍ କରିଦେବା ଲୁଣକେ ସେହି ଅଟା ଗୁଲାଟା। ଆଉ ଆମେ ଟିକେ ତାହାକେ ଢାଙ୍କିଦେମା, ବେଶୀ ନି, 5-10 ସେକେଣ୍ଡ ତକ୍ ଢାଙ୍କିଦେମା, ବେଶୀ ନି ଢାକୁ, କାହିଁକି ବେଶୀ ଢାକିଦେଲେ ଭି ଆମର୍ ସେ ଝୋଲଟା କମିଯିବା, ବେଲେ ଫେର୍ ନୁନ୍‌ଟା ବେଶୀ ହେଇଯିବା। ଆମର୍ ନୁନ୍‌ଟା ବେଶୀ ହେଇଯାଇଥିଲା ବେଲେ ଆମେ ଯେନ୍ ଅଟାର ଗୁଲାଟା ଦେଇଥିଲା, ସେହିଟା ଟିକେ ସେଇ ଝୋଲରେ ମିଶିକରି ଲୁଣଟା ସପ୍ କରିଦେବାର୍ ତକ୍ ଆମେ ତାହାକେ ଢାଙ୍କିକରି ରଖମା। ଆଉ ତାର୍ ପରେ ଆମେ କାଣା କର୍ମା, ସେହି ଅଟା ଗୁଲାକେ ଆମେ ବାହାର୍ କରିଦେମା। ତ ଆମର୍ ଲୁଣ ବେଶୀ ଲାଗିଯାଇଥିଲାଟା ଏଛେନ୍‌କା ପୁରା ସେହି ହିସାବରେ ଲାଗ୍‌ବା। ଏନ୍ତା ଆମେ ଖାସ୍ କରି ଗୃହିଣୀମାନେ ଟିକେ ଟିକେ ଆଇଡ଼ିଆ କର୍ମା ହେଲେ ଆମର୍ ଭଲ୍ ହିସାବେ ଆମେ ରୋଷେଇ କରିପାର୍ମା। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 2, ଇଟା ଆମର୍ ପାଣି ଛଣାକେ ନେଇକରି ଅଛେ। ଆମେ ଯେନ୍ଥିକି ପାଣି ଛାଣସୁଁ, ସେହିଟା ଆମର୍ ଫାଟି ଯାଇଥିଲେ ଆମେ ତାହାକେ ୟୁଜ୍ ନି କରୁଁ, ତ ତାହାକେ ଆମେ ଫୋଫାଡ଼ି ଦେସୁଁ। ତ ଏନ୍ତା ପାଏନ୍ ଛଣାକେ ଆମେ ନି ଫୋଫାଡ଼ି କରି ୟୁଜ୍ କର୍ମା। ଦେଖୁନ୍, ଯେନ୍ଟା ଜାଲ୍‌ଟା ଥିଲା, ସେଟାକେ ମୁଇଁ କଟ୍ କରିଦେଲି। ଆଉ ତାର୍ ପରେ ଆମେ କାଣା କର୍ମା, ଗୁଟେ ମହମବତୀଟେ ନେଇଯାଇଛେଁ ଆଉ ସେଟାକେ ଜାଲି କରି ଆମେ ପାଣି ଛଣାକେ ଆମେ ଟଗଲାମା। ଆଉ ଇଟା ଇଜିଲି ପ୍ଲାଷ୍ଟିକ୍ ଆଏ ବେଲେ ତଲି ଯାଏସି, ଆଉ ଯେନ୍ତା ହିସାବେ ମୁଡ଼ବେ ହେନ୍ତା ହିସାବେ ମୁଡ଼ି ହେଇଯାଏସି। ତ ଆପଣମାନେ ଗ୍ୟାସ୍‌ରେ ବି ଟଗଲେଇ ପାରବେ। ମୁଇଁ ମହମବତୀରେ ଟଗଲଉଛେଁ। ଦେଖୁନ୍, ଇଟା କେତେ ବଢ଼ିଆ ଟଗଲି କରି ଏନ୍ତା ମୁଡ଼ି ଦେଲି ବେଲେ ଇଜିଲି ମୁଡ଼ି ହେଇଗଲା। ଆଉ ଇଟା ଆମେ ତଲ୍ ସାଇଡ୍‌ରେ କଇଁଚି ସାହାଯ୍ୟ ଥି ହୋଲ୍ କରିଦେମା। ଆଉ ଏନ୍ତା ଜିନିଷ୍ ମାନକେ ରଖିଥିବେ ଫ୍ରେଣ୍ଡ ମାନେ, କେନ୍ସିଟା ବେକାର୍ ନୁହେଁ, ସବୁ ଆମକୁ କାମ୍ ଦେବା ଆମେ ୟୁଜ୍ କରି ଜାନଲେ। ତ ଆମେ କାଏଁ କରି ପଏସା ଖର୍ଚ୍ଚା କର୍ମା ଆଉ ଏନ୍ତା ଜିନିଷ୍ ମାନେ କିଣି ଆନ୍‌ମା? ଯେନ୍ଟା ଆମର୍ ଘରେ ଥିବା ସେହି ଜିନିଷ୍‌ରେ ଆମେ ୟୁଜ୍ କର୍ମା। ଆଉ ଇଟା ମେଟାଲର ଚୁଡ଼ି ନେଇଯାଇଛେଁ, ଯେନ୍ଟା କି ୟୁଜ୍ କରି ସାରଲା ପରେ ବେକାର୍ ଘରେ ପଡ଼ି ରହିଥିଲା। ସେହି ମେଟାଲ ଚୁଡ଼ିକେ ଏନ୍ତା ଏସ୍ ଭଲିଆ ବନେଇ କରି ଏଟା ଲଗେଇ ଦଉଛେଁ। ଦେଖୁନ୍, ଏନ୍ତା ହିସାବେ ଲଗାମା। ଆଉ ଇଟା ଗୁଟେ ଆମର୍ କିଚେନ୍ ରୁମ୍‌ର ଅର୍ଗାନାଇଜଟା ବନବା। ଆଉ ଆପଣମାନଙ୍କୁ ଦେଖେଇ ଦଉଛେଁ କାଏଁ ଅର୍ଗାନାଇଜଟା ବନଲା। ଦେଖୁନ୍, କେତେ ବଢ଼ିଆ ଆମର୍ ଚଟୁ ଡୁଆ ଯେତ୍‌କି ଅଛେ, ଆମର୍ କିଚେନ୍‌ର ସାମାନ ବଢ଼ିଆ ହିସାବେ ରହିଗଲା ଆଉ କେତେ ବଢ଼ିଆ ଅର୍ଗାନାଇଜଟେ ବନିଗଲା। ଯେନ୍ଟା କି ଆମେ ଫୋଫାଡ଼ି ଦେଇଥିତା, ସେହି ଜିନିଷଟା ଆମେ ୟୁଜ୍ କଲେ କେତେ ବଢ଼ିଆ ଆଏ। ଆଉ ଦେଖୁନ୍ ଫ୍ରେଣ୍ଡ ମାନେ, କେତେ ସୁନ୍ଦର ଭି ଦିଶୁଛେ। ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟ ସେକ୍ସନରେ ବତାବେ। I Hope ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଟିପ୍ସ ନମ୍ବର 3, ଇଟା ଆମର୍ ପିଆଜ୍‌କେ କାଟବାରଟାକେ ନେଇକରି ଅଛେ। ତ ଆମେ ଯେତେବେଲେ ପିଆଜ୍ କାଟସୁଁ, ସମସ୍ତଙ୍କର୍ ଆଖିନୁ ପାଣି ବାହାରି ଯାଏସି, ବେଲେ ଆମେ ପିଆଜ୍‌ଟା କାଟି ନି ପାରୁଁ। ତ ଯେତେବେଲେ ଆମେ ବେଶୀ ହିସାବେ ପିଆଜ୍ ଆମକୁ ଦରକାର୍ ଥିସି ବେଲେ ଆମର୍ ଆଖିରୁ ପାଣି ବାହାରି ଯାଏସି, ବେଲେ କାଟି ନି ହୁଏ। ତ ଆମେ କାଣା କର୍ମା, ଗୁଟେ ଟର୍କିସ୍‌ରେ ହଉ କିମ୍ବା କିଛି କପଡ଼ା ଗୁଟେ ହଉ, ଆମେ ତାହାକେ ଭିଜେଇ କରି ଆମର୍ ପାଖେ ରଖିଦେମା ଆଉ ଆମେ ପିଆଜ୍‌କେ କାଟମା। ହେଲେ କାଣା ହେବା, ଆମର୍ ଆଖିରୁ ପାଣି ନି ବାହାରେ। ଟିପ୍ସ ନମ୍ବର 4, ଇଟା ଭି ପିଆଜ୍‌କେ ନେଇକରି ଅଛେ। ଆମେ ଯେତେବେଲେ ରୋଷେଇ କରସୁଁ ଆଉ ପିଆଜ୍ କାଟସୁଁ, ତ ଆମେ କାଣା କର୍ମା, ରୋଷେଇ କରବାର୍ ଆଗରୁ ଆମେ ପିଆଜ୍‌କେ ଏନ୍ତା ପାଣିରେ ବତରେଇ ଦେମା ଆଉ ଇଟା 15-20 ମିନିଟ୍ ପରେ ଆମେ ଇଟାକେ ଛିଲକାକେ ଛଡ଼ାମା। ଏନ୍ତା କରବାର୍ ଦ୍ୱାରା ଇଜିଲି ଆମର୍ ଛିଲକାଟା ଛାଡ଼ି ଯାଏସି, ଆମକୁ ବେଶୀ ମେହନତ୍ କରବାର୍‌କେ ନି ପଡ଼େ। ଆଉ ଆମେ ଯେତେବେଲେ କାଟସୁଁ, ଏନ୍ତା ବତରେଇଥିଲେ ଆମର୍ ଆଖିରୁ ଭି ପାଣିଟା ନି ବାହାରେ। ଏନ୍ତା ଆମେ କେନ୍ସିନେ ଭୁଜି ହଉଥିବା ହେଲେ ସେ ଜାଗାରେ ଏନ୍ତା ବତରେଇ କରି ପିଆଜ୍‌କେ ଯଦି ଆମେ କାଟମା ହେଲେ ଆମର୍ ଛିଲକାଟା ଭି ବହୁତ ସାରା, କୁଇଣ୍ଟଲ କୁଇଣ୍ଟଲ ଜଲଦି ଆମେ ପିଆଜ୍‌ର ଛିଲକା ଛଡ଼େଇ ପାର୍ମା ଆଉ କାଟମା ହେଲେ ଭି ବହୁତ ବଢ଼ିଆ ହିସାବେ ଆମେ କାଟି ପାର୍ମା, ଆମର୍ ଆଖିରୁ ପାଣିଟା ନି ବାହାରେ। ନହେଲେ ଆମକୁ ବହୁତ କଡ଼ା ହେଇଯାଏସି ଫ୍ରେଣ୍ଡମାନେ, ଆମର୍ ଆଖିରୁ ପାଣି ବାହାରଲେ ଆମେ ପିଆଜ୍‌କେ କାଟି ନି ପାରୁ। ତ ଦେଖୁନ୍, ଏନ୍ତା ହିସାବେ ପିଆଜ୍‌କେ କାଟମା। ଆମେ ଯେତ୍‌କି ଛୋଟ୍ ଛୋଟ୍ କରି କାଟମା ହେଲେ ଭି ଆମକୁ କିଛି ନି ଲାଗେ ଏନ୍ତା ହିସାବେ କାଟଲେ। ଆଗ କାଲ ଆଈ ଅଜାମାନେ ଏନ୍ତା ହିସାବେ ପିଆଜ୍‌କେ ବତରେଇ କରି କାଟୁଥିଲେ। I Hope ଇ ଟିପ୍ସଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଭିଡିଓ ଭଲ୍ ଲାଗଲେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଫେର୍ ନେକ୍ସଟ ଭିଡିଓରେ ଦେଖା ହେମା।